ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ତ ଆଜିକା ଆମେ ନେଟ୍ କପଡ଼ାରେ କିଛି ଗୁଟେ ଆମେ ବନାମା। ତ ଦେଖୁନ୍, ଆପଣଙ୍କର ପାଖେ ଏନ୍ତା ଶାଢ଼ୀର ନେଟ୍ କପଡ଼ା ହଉ କି ଡ୍ରେସ୍‌ର ନେଟ୍ କପଡ଼ା ହଉ ଥିଲେ ଆପଣମାନେ ଏନ୍ତା ୟୁଜ୍ କରବେ। ତ ଏଇଟା ମୁଇଁ ଗୁଟେ ଫ୍ରକ୍‌ର ନେଟ୍ କପଡ଼ା ଥିଲା, ତ ସେଟାକେ ମୁଇଁ ଜଏଣ୍ଟ କରି ଏନ୍ତା ରାଉଣ୍ଡ ହିସାବେ ମୁଇଁ କଟ୍ କରିଦେଇଛେଁ। ଆଉ ଏଟାକେ ଏନ୍ତା ରାଉଣ୍ଡ ହିସାବେ କଟ୍ କରିଦେବେ। କିଛି ଗୁଟେ ଏନ୍ତା ଥାଲି ହଉ କି ଯେନ୍ସିଟା ବି ରାଉଣ୍ଡ ହିସାବର ଥିବା, ସେଟାକେ ନେଇଯିବେ। ଆଉ ଏନ୍ତା ଏଟା ଚାଉଲ୍ ବସ୍ତାର ବି ହେଇ ସେପ୍‌ରେ ମୁଇଁ କାଟି ଦେଇଛେଁ, ଯେନ୍ଟାକି ଆମର୍ ନେଟ୍ କପଡ଼ା ଯେତ୍କି ସାଇଜ୍‌ରେ କଟା ହେଇଛେ, ଏଟା ବି ହେତ୍କି ସାଇଜ୍‌ରେ କାଟି ଦେଇଛେଁ। ଆଉ ଦେଖୁନ୍, ଚାଉଲ୍ ବସ୍ତାର ଉପରେ ଏଇଟାକେ ଆମେ ରଖିଦେମା। ଆଉ ଏଟାକେ ଏନ୍ତା ରାଉଣ୍ଡ ହିସାବେ ସିଲେଇ କରିଦେମା। ଆଉ ଜଷ୍ଟ ଟିକେ ଦେଖୁନ୍, ଏତ୍କି ନୁ ଆମେ ଛାଡ଼ି ନେମା। ତ ଏତ୍କିକେ ଛାଡ଼ି କରି ଆମେ ଯେତ୍କି ଅଛି ସବୁକେ ଏଇଟା ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ କରିଦେଲି। ଆଉ ଯେନ୍ଟା ଟିକେ ଜଷ୍ଟ ଛାଡ଼ିଥିଲି, ସେଇ ଜାଗାନୁ ଦେଖୁନ୍, ଏନ୍ତା ଭିତରକେ ହାତ ନେଇଯିବେ ଆଉ ଭିତରନୁ ବାହାର ଆଡ଼କେ କପଡ଼ାକେ ବହରେଇ ଦେବେ, ତ ଏଟା ସିଧା ହେଇଯିବା। ଦେଖୁନ୍, ଏନ୍ତା କରି ଆମେ ଏଟାକେ ସିଧା କରିଦେମା। ତ ଫ୍ରେଣ୍ଡ ମାନେ, ଏଇ ଭିଡିଓଟା ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ନୂଆ କରି ଆସିଛନ୍ ହେଲେ ବି ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍‌ଟେ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ। ତ ଦେଖୁନ୍, ଏଟାକେ ସିଧା କରି ସାରଲା ପରେ ଆମେ ଏନ୍ତା କତରନ୍ କପଡ଼ା ନେଇଯିବେ, ଯେନ୍ଟାକି ଆମର୍ ଏନ୍ତା ସିଲେଇ କରିଥିସୁଁ ଆଉ କତରନ୍ କପଡ଼ା ରହିଯାଇଥିସି କି ଆମେ ଶାଢ଼ୀର ହଉ କି ଡ୍ରେସ୍‌ର ହଉ ବି ଏନ୍ତା ଟୁକଡ଼ା ଟୁକଡ଼ା କରି ଆମେ କାଟି ନେମା। ତ ଏଇଟା ମୋର୍ ସିଲେଇ ନୁ ବଚତ୍ ଥିଲା, ତ ସେହି କତରନ୍ କପଡ଼ାକେ ମୁଇଁ ୟୁଜ୍ କରୁଛେଁ। ତ ଆମେ ସିଲେଇ କରସୁଁ ବେଲେ ଏନ୍ତା କତରନ୍ କପଡ଼ା ବେକାର ଭାବିକରି ଆମେ ଫିକି ଦେସୁଁ। ତ ଏଇଟାକେ ବି ଆମେ ୟୁଜ୍ କର୍ମା ନି ଫିକି କରି। ତ ଦେଖୁନ୍, ଯେନ୍ ଜାଗାରେ ଆମେ ଖୁଲା ରଖିଛୁଁ, ସିଲେଇ ନି କରି, ସେ ଜାଗାନୁ ଆମେ ଏ କତରନ୍ କପଡ଼ାକେ ସବୁ ଭିତରେ କା ଭରିଦେମା। ତ ଦେଖୁନ୍, ଏନ୍ତା ହିସାବେ ଭରିଦେବେ। ଆଉ ଏ କତରନ୍ କପଡ଼ାକେ ବେଶୀ ନି ଭରବେ, ଟିକେ କମ୍ ହିସାବେ ଭରବେ। ଦେଖୁନ୍, ଏନ୍ତା ଆମେ ସବୁଆଡ଼େ ଟିକେ ଫେଲେଇ ଦେମା, ଆଉ ଏଟାକେ ଏନ୍ତା ଟିକେ ଜଷ୍ଟ ଥପ୍ ଥପେଇ ଦେମା, ଆଉ ଏନ୍ତା ଆମେ ଟିକେ ଜାକି ଜାକି କରି ଆମେ କପଡ଼ାକେ ଏନ୍ତା ସାଇଜ୍ କରି ରଖିଦେମା ଭିତରେ କତରନ୍ କପଡ଼ା ଯେନ୍ ଅଛେ ଏଟା। ଆଉ ଯେନ୍ ଆମେ ସିଲେଇ ଛାଡ଼ିଥିଲା ଯେତ୍କି, ସେଟାକେ ଏନ୍ତା ହିସାବେ ଏଟାକେ ଏନ୍ତା ସିଲେଇ କରିଦେମା। ଏ ଖୁଲା ଭାଗଟାକେ ସିଲେଇ କରିଦେମା। ଆଉ ଦେଖୁନ୍, ଖୁଲା ଭାଗ ସିଲେଇ କଲା ସାଙ୍ଗେ ମୁଇଁ ଏନ୍ତା ରାଉଣ୍ଡ ହିସାବେ ଏଟା ସିଲେଇ କରିଦେଇଛେଁ। ତ ଏନ୍ତା କରି ସିଲେଇ କରିଦେବେ। ତାର୍ ପରେ ଆମେ କାଣା କର୍ମା, ଟିକେ ଏଟାକେ ଡିଜାଇନ୍ ବନାମା। ତ ଦେଖୁନ୍, ଆମେ ଯେନ୍ କତରନ୍ କପଡ଼ାଟା ଭିତରେ ରଖିଛୁଁ, ସେଟା ଯଦି ଆମେ ସିଲେଇ ନି କର୍ମା ହେଲେ ଗଦା ଗଦା ହେଇଯିବା। ତ ଏଟାକେ ଦେଖୁନ୍, ଏନ୍ତା ମୁଇଁ ଯେନ୍ତା ଡିଜାଇନ୍ ବନଉଛେଁ, ଏନ୍ତା ହିସାବେ ଆପଣମାନେ ବନାବେ। ଆଉ ଆପଣମାନେ ଯେନ୍ତା ରାଉଣ୍ଡ ହିସାବେ ବି ସେପ୍ ଦେଇକରି ସିଲେଇ କରିପାରବେ। ତ ଯେନ୍ତା କି ଆମର୍ କତରନ୍ କପଡ଼ାଟା ଏନ୍ତା ବସିଯିବା, ହେନ୍ତା ହିସାବେ ଆମେ ସିଲେଇ କରିଦେମା। ତ ଦେଖୁନ୍, ଏଟା ମୁଇଁ ଯେନ୍ତା ଡିଜାଇନ୍ ବନେଇଛେଁ, ହେନ୍ତା ହିସାବେ ସିଲେଇ କରିଦେବି। ତ ଦେଖୁନ୍, ଏଟା ମୁଇଁ ଏନ୍ତା ସିଲେଇ କରିଦେଲି, ତ ଆପଣମାନଙ୍କୁ ପାଖୁ ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେଇଛେଁ, ତ ଡିଜାଇନ୍ ଭଲିଆ ଦେଖାଯାଉଛେ। ତ ଆପଣଙ୍କୁ ଯେନ୍ତା ଡିଜାଇନ୍ ଭଲ୍ ଲାଗ୍ବା, ହେନ୍ତା ଡିଜାଇନ୍ ବନାବେ। ତ ଦେଖୁନ୍, ନେଟ୍ କପଡ଼ା ଲାଗି ଆମର୍ ଭିତରେ ଯେତ୍କି ବି କତରନ୍ କପଡ଼ା କଲରିଂର ଦିଆ ହେଇଛେ, ସବୁ ଦିଶୁଛେ ଆଉ ବହୁତ ବଢ଼ିଆ ଦେଖାଯାଉଛେ। ତ ଏନ୍ତା 4 ଇଞ୍ଚି ହିସାବେ କପଡ଼ା ଗୁଟେ ନେଇଯିବେ। ଦେଖୁନ୍, ଇଟା ମୁଇଁ ଗୁଟେ ଶାଢ଼ୀର କପଡ଼ାଟେ ଏନ୍ତା ନେଇଯାଇଛେଁ 4 ଇଞ୍ଚି ହିସାବେ କାଟି କରି। ଆଉ ଦେଖୁନ୍, ଏନ୍ତା କୁଚ କୁଚ କରିଦେବେ। ତ ଏନ୍ତା ହିସାବେ ଆମେ ଇଟା ଆମର୍ ଯେତ୍କି ରାଉଣ୍ଡ ହିସାବ୍ ଅଛେ, ସବୁଆଡ଼େ ଏନ୍ତା ଆମେ କୁଚ କରିଦେମା ଆଉ ଇଟାକେ ସିଲେଇ କରିଦେମା। ତ ଦେଖୁନ୍, ଇଟା ଏନ୍ତା ସିଲେଇ କରିଦେଲି। ତ ଇତାର ଲୁକ୍‌ଟା ଦେଖୁନ୍, ଏନ୍ତା ଦେଖାଯିବା ସିଲେଇ କରି ସାରିଲା ପରେ। ତ ଟିକେ ଜଷ୍ଟ ଡିଜାଇନଟା ଭଲ୍ ଦେଖାଯାଉଛେ, ଲେକିନ୍ ମତେ ଟିକେ ଖାଲି ଖାଲି ଲାଗଲା। ତ ଏନ୍ତା ମଝିରେ ଦେଖୁନ୍, ଏନ୍ତା ରାଉଣ୍ଡର ଗୁଟେ ରାଉଣ୍ଡ ସେପ୍‌ର କାଟି ଦେଇଛେଁ କପଡ଼ାଟେ। ଆଉ ଇଟାକେ ମୁଇଁ ସିଲେଇ କରିଦେବି। ଦେଖୁନ୍, ଏନ୍ତା ମଝିରେ ଇଟାକେ ସିଲେଇ କରିଦେବି। ତ ଏନ୍ତା ମଝିରେ ଟିକେ ଏନ୍ତା ରାଉଣ୍ଡର ଛୋଟ୍ ଟୁକଡ଼ାଟେ ଦେଇଦେଲି ବେଲେ ଆହୁରି ତାର ଲୁକ୍‌ଟା ଭଲ୍ ଦେଖାଗଲା। ତ ଦେଖୁନ୍, ଯେନ୍ଟା ଆମର୍ ୱେଷ୍ଟ ଜିନିଷ୍ ଥିସି, ସେଥି ଆମେ ଏନ୍ତା ଜିନିଷ୍ ମାନକେ ବନାମା ହେଲେ ଆମର୍ ପଏସା ବି ବଚତ୍ ହେଇପାରବା ଆଉ ଆମର୍ ଘରର୍ କିଛି କାମରେ ବି ଆସିପାରବା। ତ ଏଟାକେ କାଣା ୟୁଜ୍ କର୍ମା, ଚାଲୁନ୍ ଦେଖମା। ତ ଦେଖୁନ୍, ଏନ୍ତା ଆମର୍ ପାଖେ ପ୍ଲାଷ୍ଟିକ୍‌ର ଡ୍ରମ୍ ହଉ କି ଆମର୍ ଷ୍ଟିଲ୍‌ର ଡ୍ରମ୍ ହଉ ନା, କିଛି ନା କିଛି ଆମେ ଢାକବାର୍ ଲାଗି ସୁଜ୍ କପଡ଼ା ଗୁଟେ ଏନ୍ତା ଦେଇକରି ଢାକି ଦେଇଥିସୁଁ, ଯେନ୍ଟା କି ଆମର୍ ଡ୍ରମ୍‌ଟା ମଏଲା ନି ହେବା କହିକରି। ତ ଆମେ ଏନ୍ତାଟା ଯଦି ଢାକିଦେମା ବେଲେ ଇଟା ସୁନ୍ଦର୍ ବି ଦେଖାଯିବା, ଡେକୋରେଟ୍ ଭଲିଆ। ଦେଖୁନ୍, ଏନ୍ତା ଫୁଲଦାନୀ ବି ରଖିଦେଇଥିବେ ହେଲେ ବହୁତ ହି ସୁନ୍ଦର୍ ଦେଖାଯିବା। ଆଉ ସୁଜ୍ କପଡ଼ା ଗୁଟେ ଆମେ ଢାକିଥିମା ହେଲେ ସୁନ୍ଦର୍ ଦେଖା ନି ଯାଏ। ତ ଏନ୍ତା ହିସାବେ ଆମେ ୟୁଜ୍ କର୍ମା। ଏଟାକେ ବହୁତ ପ୍ରକାରେ ୟୁଜ୍ କର୍ମା। ତ ଏନ୍ତା ଡ୍ରମ୍‌ରେ ବି ଏନ୍ତା ହିସାବେ ଢାକି ପାରବେ। ଆଉ ଚାଲୁନ୍ ଦେଖମା ଆଉ କାଏଁଥି ୟୁଜ୍ କର୍ମା। ତ ଦେଖୁନ୍, ଆମର୍ ଟି ଟେବୁଲ୍‌ରେ ବି ଏନ୍ତା ଡେକୋରେଟ୍ ହିସାବେ ଆମେ ସଜେଇ କରି ରଖିପାରମା। ତ ଟି ଟେବୁଲ୍‌ରେ ବି ବହୁତ ସୁନ୍ଦର୍ ଦେଖାଯିବା। ତ ଦେଖୁନ୍, ଏନ୍ତା ଟି ଟେବୁଲ୍‌ରେ ମୁଇଁ ରଖିଦେଇଛେଁ, ତ କେତେ ବଢ଼ିଆ ଦେଖା ଦଉଛେ। ତ ଆପଣମାନଙ୍କୁ କେନ୍ତା ଲାଗୁଛେ ଫ୍ରେଣ୍ଡମାନେ, ବତାବେ। ଇ ଆଇଡ଼ିଆଟା ଆଉ ଇ ଡିଜାଇନଟା ବି କେନ୍ତା ଲାଗୁଛେ ଯେ ବତାବେ। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମେ ବେକାର କପଡ଼ାମାନଙ୍କୁ ୟୁଜ୍ କର୍ମା। ତ ଏନ୍ତା ନେଟ୍ କପଡ଼ା ତ ସମସ୍ତଙ୍କର୍ ପାଖେ ଶାଢ଼ୀ ହଉ କି ଡ୍ରେସ୍ ହଉ, ଯେନ୍ସିଟା ବି ଥିବା, ତ ନେଟ୍ କପଡ଼ାରେ ବନାଲେ ବହୁତ ହି ସୁନ୍ଦର ଲାଗ୍ସି। I Hope ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।